ମହିଳା କୀର୍ତ୍ତନ ବନ୍ଦ କରାଯାଉ। ତ କାଏଁଥିର୍ ଲାଗି ଇ କଥାଟା କହୁଛେଁ ଦର୍ଶକ ବନ୍ଧୁ, ଆଜି ମୁଇଁ ସେଟା ଇ ଭିଡିଓରେ ମୂଲୁ ଶେଷ ତକ୍ ଆପଣମାନେ ଦେଖଲେ ଜାନିପାରବେ। ତ ଇହାଦେ ତକ୍ ଯଦି ବି ଚ୍ୟାନେଲକେ ସବସ୍କ୍ରାଇବ୍ ନି କରବାର, ତ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ରଖୁନ୍। ଚାଲୁନ୍, ଆଜୁର ଭିଡିଓଟା ଷ୍ଟାର୍ଟ କରମା। ମୋର୍ ଗୁଟେ ଭିଡିଓ କେତନି କେତେ ଭାଇରାଲ ହଉଥିଲା ବେଲେ, ସେଇ ଭିଡିଓକେ ଦେଖିକରି ଜଣେ ଆଜ୍ଞା ସମ୍ବଲପୁରନୁ, ସମ୍ବଲପୁର, ଆମର ପଶ୍ଚିମ ଓଡ଼ିଶାର ସମ୍ବଲପୁର କହିଲେ ଆପଣମାନେ ସବେ ଜାନିଛନ୍, ସମ୍ବଲପୁରନୁ ଜଣେ ଆଜ୍ଞା ଫୋନ୍ କଲେ ମତେ। ନୂଆ ନମ୍ବରଟେ ଯେତେବେଲେ ଫୋନ୍ ଆଇଲା, "ହ୍ୟାଲୋ ଆଜ୍ଞା, କିଏ କହୁଥିଲେ?" ଯେତେବେଲେ ମୁଇଁ କହିଛେଁ, ସେ କହେଲେ, "ଗୌରୀ ଶଙ୍କର କହୁଛନ୍ କାଏଁ ଆପଣ?" "ହଁ ସାର୍।" ତ ମୁଇଁ ୟୁଟ୍ୟୁବନୁ ଆପଣଙ୍କର ଭିଡିଓ ଦେଖଲା ପରେ ଆଜି ଆପଣଙ୍କୁ ଫୋନ୍ କରିଛେଁ ବୋଲିକିରି ସେ କହେଲେ। ତ ହଁ ସାର୍, କହୁନ୍, କାଣା ଭଲ୍ ଲାଗଲା, ଖରାପ ଲାଗଲା, କାଣା ଆପଣଙ୍କର ମନ ଭିତରେ ଆଏଲା ଭିଡିଓକେ ଦେଖଲା ପରେ, ସେଟା କହୁନ୍ ବୋଲିକିରି ମୁଇଁ ଯେତେବେଲେ କହେଲି, ସେ କହେଲେ ମତେ ଯେ ନିହାତି ଭାବେ ଭିଡିଓଟା ବହୁତ ସୁନ୍ଦର କରିଛନ୍ ଆଜ୍ଞା, କିନ୍ତୁ ଆଉ କେତେଟା କଥା ଆପଣ ଟିକେ ଧ୍ୟାନ ଦେଇ ନି ପାରି। ସେଥିରେ ଗଛର କଥା କହିଛନ୍, ଶିକ୍ଷାର କଥା କହିଛନ୍, ବଢ଼ିଆ କଥା, ଏକଦମ ବଢ଼ିଆ କଥା କହିଛନ୍, କିନ୍ତୁ ଆଉ କେତେଟା କଥା ସେଥିରେ ଭୁଲି ଯାଇଛନ୍ ଆପଣ, ସେ ଜିନିଷଟା ଆଡ୍ ନି କରି। କେନ୍ ଜିନିଷଟା ସାର୍ ବୋଲିକରି ମୁଇଁ ଯେତେବେଲେ ପଚରାନି, ସେ ଆଜ୍ଞା କହେଲେ, ଇ ନାରୀମାନେ ଯେନ୍ ତାର୍ ମାନେ କୀର୍ତ୍ତନ କରୁଛନ୍, ନାରୀମାନେ ଯେନ୍ କୀର୍ତ୍ତନ କରୁଛନ୍, ଇ କୀର୍ତ୍ତନ କରବାର ଦ୍ୱାରା ବୁହାସେନ ମାନେ ଗୁରୁ ହଉଛନ୍, କୀର୍ତ୍ତନ ଗୁରୁ। ଦେଖୁନ୍, ବୁହାସେନ ମାନେ କୀର୍ତ୍ତନ ଗୁରୁ ହଉଛନ୍, ଆଉ ଟୁକେଲ ମାନଙ୍କରଟା ତ ଚାଲା ବନଉଛନ୍, ସେମାନକେ ଚାଲା ବନଉଛନ୍, ତ ନାଚବାର ଡାନ୍ସର ବନଉଛନ୍ ସେମାନକେ, ଟୁକେଲ ମାନକେ। ତ ବୁହାସେନ ମାନେ ଗୁରୁ ହେବାର ଦ୍ୱାରା, ଗାହକ ହେବାର ଦ୍ୱାରା ସେମାନେ ଖାଲି ନାଚି, ଖାଲି ନାଚି, ଖାଲି ନାଚି ଯାଉଛନ୍। ଆଉ ଇହାଦେ ଚାଲିଛେ ମହିଳା କୀର୍ତ୍ତନ, କେତନି କେତେ ତାର୍ ମାନେ ଚାଲିଛେ, ଲୋକ ପସନ୍ଦ କରୁଛନ୍ ସେଇ ଜିନିଷକେ, ଠିକ୍ ହେ। ତ ସେତାର ଦ୍ୱାରା କାଣା ହଉଛେ, କେନ୍ତା ପ୍ରଭାବ ପଡୁଛେ? ତ ସେ ବହ ବୁହାସେନ ଘରର କିଛି ସେବାରେ ଲାଗି ନି ପାରବାର୍। ପଇସା, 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 ପଇସା ହେଇକିରି, କୀର୍ତ୍ତନ, କୀର୍ତ୍ତନ ହେଇକିରି ସେ ଖାଲି ବାହାର ଦୁନିଆରେ ବୁଲୁଛନ୍। ଘରର ଯେତେ ଆଶା କରିଥିସନ୍ ମା ବୁଆ, ଗୁଟେ ପତି ଯେତେ ଆଶା କରିଥିସି ଯେ ପତ୍ନୀ ଠାନୁ କାଣା ପାଇବାର୍ ଲାଗି ସେ ପତ୍ନୀ ଗୁଟେ ବିହା କରିକିରି ଆନିଥିସି, ତାକର୍ ବୁଆ ମା କାଣା ଭାବିକିରି ବହଟେ ଆନିଥିସନ୍, ସେ ସବୁ ଜିନିଷନୁ ବଞ୍ଚିତ ହଉଛେ ପରିବାରଟା। ଯଦି ବହ ବୁହାସେନ ମାନେ କୀର୍ତ୍ତନ ନାଚୁଛନ୍, ତ ସେ ସବୁ ଜିନିଷନୁ ସେ ପରିବାରଟା ବିଲକୁଲ ବଞ୍ଚିତ ରହୁଛେ, ପରିବାର ପାଇ ନି ପାରବାର୍ ସେ ଜିନିଷଟା। ସେମାନେ ବହୁତ ନାମ ସହରତ ପାଉଛନ୍ ସିନେ, ୱା ୱା ପାଉଛନ୍ ସିନେ, ହେଲେ ଯେନ୍ ପରିବାର ତାହାକୁ ବହ କରିକିରି ଆନିଛେ, ସେ ଶାଶ୍ ଶ୍ୱଶୁରର, ମା ବୁଆର ସେବା କରି ପାରୁଛନ୍ କେଁ? ନାଇଁ କରି ପାରବାର୍। ସେ ଆଜ୍ଞା କହେଲେ ମତେ, କରି ନି ପାରବାର୍। ଇଟା ଗୁଟେ କହେବେ ଆପଣମାନେ, କେନ୍ସି ଗୁଟେ ଭିଡିଓରେ ଆପଣ କହେବେ, ଇ ଜିନିଷଟା ହଉଛେ। ଶାଶ୍ ଶ୍ୱଶୁର ସେବା କରି ନି ପାରବାର୍। ସେମାନେ ତାକର୍ ଥକ୍ତି ଟାଇମରେ କାଣା ଭାବିଥିସନ୍? ଶାଶ୍ ଶ୍ୱଶୁର ଚାହା ଏନ୍ତେ ଯେ ସବୁବେଲେ ଚିପୁଥନ, ଗୋଡ଼କେ ରଗଡ଼ୁଥନ, ତାହାକୁ ଗୁଧ ବୁର ଏନ୍ତେ ନିସି। ଥକି ଗଲା ଟାଇମ୍ ଥି, ସମିଆ ଥି, ନିଜର ବହ ଯଦି ପାଏନ୍ ଗଳେ ଛୁଛା ପାଏନ୍ ଗିଲାସେ ବି ଯେତେବେଲେ ତରସୁଛେ, ମୁଇଁ କାଣା ଗୁଟେ ଖାଏତି, କାଣା ଗୁଟେ ପିଇତି ବୋଲିକିରି ଲହ୍ଲା ମନଟା ମନୁଷ୍ ଜନମର, ସେତେବେଲେ ଛୁଛା ପାଏନ୍ ଗିଲାସେ ବି ଧରିକିରି ମଧୁର ବାଣୀଟେ ବି କହିଦେବା ଯଦି ନିଜର ବହ, ବେଲେ ପୁରା ସରଗ ପାଏଲା ବାଗେ ଲାଗ୍ସି ବୁଢ଼ା ବୁଢ଼ୀ ମାନକେ, ମା ବୁଆ ମାନକେ। ତ ସେ ଜିନିଷଟା ତ ବିଲକୁଲ ପାଇ ନି ପାରବାର୍ ଖାଲି ଇ କୀର୍ତ୍ତନ ନାଚବାର ଦ୍ୱାରା। ଆଉ ସେମାନେ ଯଦି କୀର୍ତ୍ତନ ନାଚୁଛନ୍, ସେ ଘରର ବହ ବୁହାସେନ ଯଦି କୀର୍ତ୍ତନ ନାଚୁଛନ୍ ବେଲେ, ଆଉ ଗୁଟେ କଥା କହେଲେ ସେ, ସେଥିନୁ ଏକା ମହିଳା କୀର୍ତ୍ତନକେ ବନ୍ଦ କରବାର କଥା ବୋଲିକିରି ସେ ଆଜ୍ଞା ମତେ ରାୟ ଦେଲେ। ଆଉ ସେମାନେ ଯଦି କୀର୍ତ୍ତନ ନାଚି ଯାଉଛନ୍ ବେଲେ ଛୋଟ ଛୋଟ ଛୁଆ, ତାକର ଛୁଆମାନଙ୍କର ପଢ଼ା ଡିଷ୍ଟର୍ବ ହଉଛେ। ପହେଲା ବାହାରର ଛୁଆମାନଙ୍କର କେତେ ପଢ଼ା ଡିଷ୍ଟର୍ବ ହଉଛେ, ସେଟା ତ ଅଲଗା କଥା, ତାକର ନିଜର ଛୁଆମାନଙ୍କର ପଢ଼ା ଡିଷ୍ଟର୍ବ ହଉଛେ। ସେମାନେ ସବୁବେଲେ ସେ ଧ୍ୟାନରେ ଅଛନ୍, ଗାଏବାର ବଜାବାର ଧ୍ୟାନରେ ଅଛନ୍, ନିଜର ଛୁଆମାନକେ ବି ଧ୍ୟାନ ନି ଦେବା। ଯେ ସେମାନଙ୍କର ସେବା କରିକରି ସେମାନକେ ପିନ୍ଧେଇ ଉଢ଼େଇକରି ସ୍କୁଲ ପଠାବାରଟା, ସେ ସ୍କୁଲନୁ ଆଏଲା ପରେ ତାକର ଛିଡ଼ା ପୁଟା ସଫା କରବାରଟା, ପଢ଼ଲୁ କି ନି ପଢ଼ଲୁ ତାଗିଦ କରବାରଟା, କାଏଁ ପାଠ ପଢ଼ଲୁ ଆଏଜ୍ ପଚରାବାରଟା, ଏନ୍ତା ଅନେକଟା ଜିନିଷନୁ ପରିବାରଟା ପର୍ଛା ତାର୍ ମାନେ ବଞ୍ଚିତ ରହୁଛେ। ତ ସେଥିର୍ ଲାଗି ମହିଳା କୀର୍ତ୍ତନକେ ବନ୍ଦ କରିଦେବାର କଥା ବୋଲିକରି ସେ ଆଜ୍ଞାଟା କହେଲେ। ବାହାରେ ତ ଯେତ୍କି ତାର୍ ମାନେ ହଉଛେ, ହଉଛେ, ଇ ସବୁ ଜିନିଷ୍ ଘରେ ବି ହଉଛେ, ତାଙ୍କର୍ ଘରେ ବି ହଉଛେ, ତାଙ୍କର୍ ଘରେ ବି ହଉଛେ। ସେମାନେ ନିଜର୍ ଶାଶୁ ଶ୍ୱଶୁରକେ, ନିଜର୍ ମା ବୁଆକେ ଧ୍ୟାନ ଦେଇ ନି ପାରବାର୍। ସେମାନେ ଖାଲି କୀର୍ତ୍ତନ କୀର୍ତ୍ତନ ହେଇକରି ବାହାରେ ବାହାରେ ବୁଲୁଛନ୍। ମାଙ୍ଗ ବେଶୀ କି ନି ଇହାଦେ, ମହିଳା କୀର୍ତ୍ତନର ମାଙ୍ଗ ବେଶୀ ଅଛେ। ଆଉ ସେମାନେ ନୂଆ ନୂଆ ଗୀତ ସବୁବେଲେ ଶିଖବାର୍କେ ଚେଷ୍ଟା କରୁଛନ୍। ତାକର୍ ଧ୍ୟାନ ପରିବାର ନ ଏକା ନାଏନ, ପରିବାର ନ ବିଲକୁଲ ନାଏନ ତାକର୍ ଧ୍ୟାନ ବୋଲିକରି ସେ ଆଜ୍ଞାଟା କହେଲେ। ତ ଇ କଥାଟା ଆପଣମାନଙ୍କୁ କାଣା ଲାଗୁଛେ? ସତ୍ ବାଗିର୍ ଲାଗୁଛେ କି ନି ଲାଗ୍ବାର୍? ମୁଇଁ ଯେତେବେଲେ ସେ ଆଜ୍ଞାଙ୍କର ସାଙ୍ଗେ କଥା ହେଲି, ମତେ ବି ଲାଗଲା, ସତ୍ ବାଗିର୍ ଲାଗଲା ମତେ। ତ କୀର୍ତ୍ତନ ନି କରୁଥିବାରଟା ଲୋକମାନେ ବି, କିଛି ଲୋକ ଅଛନ୍ ଯେ ମା ବୁଆକେ ଧ୍ୟାନ ହିଁ ନି ଦିଅନ୍। ତ କୀର୍ତ୍ତନ କରିଦେଲା ପରେ ତ ସେମାନେ ଗୁଟେ ତାକର୍ ମୁଡ୍‌ଟା ଗୁଟେ ଜାଗାରେ ତାର୍ ମାନେ ସେଟ୍ ହେଇକରି ରହିଯାଉଛେ। ମୁଇଁ କୀର୍ତ୍ତନ କର୍ମି, ମୁଇଁ ନୂଆ ଗୀତ ଶିଖ୍ମି, ନୂଆ ଗୀତରେ ହରେ ରାମା କର୍ମି, ସେନ ଗୁଟେ ଜାଗାରେ ସେଟ୍ ହେଇଯାଉଛେ। ସେମାନେ କେତେବେଲେ ଆଉ ଟାଇମ୍ ପାଇଲେ ନିଜର୍ ଛୁଆ ପିଲାକେ ଦେଖବାର୍ ଲାଗି, ପାଠ୍ ପଢ଼ି ପଠାବାର୍ ଲାଗି, ତାକର୍ ସେବା ଶାସନ କରବାର୍ ଲାଗି, ଶାଶୁ ଶ୍ୱଶୁରର ସେବା ଶାସନ କରବାର୍ ଲାଗି। ତ ଇ ସବୁ ଜିନିଷ୍ନୁ ବଞ୍ଚିତ ରହୁଛନ୍ ଆମର୍ ସମାଜରେ ଅନେକ ଘର, ଯେନ୍ ଘରମାନକେ କୀର୍ତ୍ତନ ଗାୟିକା ମାନେ ହେଇଛନ୍, କୀର୍ତ୍ତନ ବାହକ ମାନେ ହେଇଛନ୍, ମହିଳା ମାନେ, ସେ ପରିବାର ଇ ସବୁ ଜିନିଷ୍ନୁ ବଞ୍ଚିତ ରହୁଛେ ସାର୍ ବୋଲିକରି ସେ ଆଜ୍ଞାଟା କହେଲେ ମତେ। ତ ଆପଣମାନଙ୍କୁ କେନ୍ତା ଲାଗୁଛେ? ଜଣେ ମହିଳାକେ ଆମେ ଘରକେ ବହ ବନେଇକରି ଆନସୁ କେଁଥିର୍ ଲାଗି? ନିଜକେ ନିଜେ ଥରେ ଆଜି ପଚରଉନ୍ ଆପଣମାନେ। ମୁଇଁ ନାଇଁ କହେ, ସେ ସାର୍ କହେଲେ ମତେ, ସେ ଜିନିଷଟା ମୁଇଁ ଆପଣମାନଙ୍କର ସାମ୍ନାଥି କହିଦେବାର୍କେ ଚେଷ୍ଟା କରୁଛେଁ ଯେ ଆମେ ଆନସୁ କେଁଥିର୍ ଲାଗି, ଜଣେ ମହିଳାକେ ଘରକେ ଆନସୁ କେଁଥିର୍ ଲାଗି? ପତି ପତ୍ନୀ ଭିତରେ ଦୁଃଖ ସୁଖ, ତାର୍ ପରେ ନିଜର ମା ବୁଆର କିଛି ସେବା ଶାସନ କରବା ବୋଲି ଆନସୁ ନା। ସବୁ ଜିନିଷ୍ ଆମେ କରି ନି ପାରୁଁ, ତ ସେ ଆଶଟା ଥିସି କି ନି ଥାଏ କହୁନ୍ ତ? ସେ ଆଶଟା ଥିସି ନା କି ଇ ଗାୟିକା ମାନେ ଯେନ୍ ଅଛନ୍, କୀର୍ତ୍ତନ ନାଚୁଥିବାରଟା ମାନେ କି ଘରେ ପୁରା ସବୁ ଜିନିଷ୍ କରବାର୍ ଲାଗି, ଛୁଆମାନକେ ସେବା ଶାସନ କରବାର୍ ଲାଗି, ଶାଶୁ ଶ୍ୱଶୁରକେ ସେବା ଶାସନ କରବାର୍ ଲାଗି, ଏମାନେ ନୌକର, ଅଲଗା ଅଲଗା ପ୍ରକାର ନୌକର ଗୁଟେ ଗୁଟେ ରଖିଦେଇଛନ୍ କେଁ, ରଖିଛନ୍ କେଁ? ଆପଣମାନେ ଗାୟିକା ମାନେ ଆଜି ଭିଡିଓ ଯଦି ଦେଖୁଛନ୍, ସେଇ ଗାୟିକା ମାନକେ ମୁଇଁ ପଚରାବାର୍କେ ଚେଷ୍ଟା କରମି, ଆପଣମାନେ ଭାବବାର୍କେ ଚେଷ୍ଟା କରବେ, କେନ୍ ଜିନିଷଟା ସେ ଆଜ୍ଞା ଉଠାଲେ। ଇ ଜିନିଷଟି ତାର୍ ମାନେ କିଛି ନା କିଛି ହେଇଯାଉଛେ, ବଞ୍ଚିତ ରହିଯାଉଛନ୍ ପରିବାର ତାଙ୍କର ପ୍ୟାର ଠାନୁ, ତାଙ୍କର ସେବା ଶାସନ ଠାନୁ, ତାଙ୍କର ହସି ଟିକେ ଦେଖି ନି ପାରବାର୍, ତାଙ୍କର ଖୁସି ଟିକେ ଦେଖି ନି ପାରବାର୍ ଆମେ, ସେ ବୁଢ଼ା ବୁଢ଼ା ବୁଆ ମାର୍। ତ ସେ ଆଜ୍ଞାଙ୍କର କଥା ମତେ ଭଲ୍ ଲାଗଲା, ଭଲ୍ ଲାଗଲା ସାର୍ କହେଲି ମୁଇଁ। ଠିକ୍ ଅଛେ ସାର୍, ମୁଇଁ କେବେ ସେ ଜିନିଷ୍କେ ଉପସ୍ଥାପନା କରବାର୍କେ ଚେଷ୍ଟା କରମି କେନ୍ସି ଗୁଟେ ଭିଡିଓ ଥି। ତ ମହିଳା କୀର୍ତ୍ତନ କେତେ ଦୂର ଠିକ୍ ହେ? ଆପଣମାନେ ଭାବୁଛନ୍, ଇ ସବୁ ଜିନିଷ୍ କରିକରି କୀର୍ତ୍ତନ କରି ହଉଛେ କେଁ? ଆଜି ମହିଳା କୀର୍ତ୍ତନ ବାବଦେ ବନ୍ଦ କର ବୋଲିକରି ଯେନ୍ ମୁଇଁ ୱାର୍ଡଟା କହେଲି ପହେଲା, କିଛି ମହିଳା ମାନଙ୍କୁ ଯେନ୍ ମାନେ କୀର୍ତ୍ତନ କରୁଛନ୍, ସେମାନଙ୍କୁ ଗଡ଼ି ପାରେ, ବାଧି ପାରେ, ଜଲନ୍ ହେଇପାରେ, କିନ୍ତୁ ଇ ଯେନ୍ କହେଲେ ଆଜ୍ଞା ମତେ, ଯେନ୍ କଥାଟା କହେଲେ, ସେ କଥାକେ ଟିକେ ଆପଣମାନେ ଭାବି ଦେଖୁନ୍ ତ। ଆପଣମାନେ କୀର୍ତ୍ତନ କରବାର୍ ଦ୍ୱାରା ସେ ଜିନିଷ୍ ମାନେ ସତେ ହଉଛେ କେଁ? ଛୁଆମାନକେ ପାଠ ପଢ଼େଇ ନେବାର୍ଟା, ଘରେ ଟିଉସନ୍ କରବାର୍ଟା, ପଚରା ଉଚରା କରବାର୍ଟା କରି ପାରୁଛନ୍ କେଁ ଆପଣମାନେ? ଶାଶୁ ଶ୍ୱଶୁରକେ ସେବା ଶାସନ କରି ପାରୁଛନ୍ କେଁ? କେତେବେଲେ ଶାଶ୍ ନି ସକଲା, ଜର୍ ଧରଲା, ତପ୍ ଧରଲା, କାଣା ହେଲା, ଶାଶର ଚିଡ଼ାପଟା ଟିକେ କାଚି ଦେବାର୍ଟା, ତାକୁ ତେଲ୍ ଟିକେ ଲଗେଇ ଦେବାର୍ଟା, ସେଥିରେ ଯେନ୍ ଶାନ୍ତି ପାଏସନ୍ ସେ ଶାଶୁ ଶ୍ୱଶୁର, ସେ ମା ବୁଆ, ସେ ଜିନିଷଟା ଆପଣମାନେ କରିପାରୁଛନ୍ କେଁ? କରିପାରୁଛନ୍ କି? ପଇସା, ମୁଇଁ ତ ପଇସା କମଉଛେଁ ବୋଲିକରି ଘମଣ୍ଡ ହେଇଯାଉଛେ ଆପଣମାନଙ୍କର। ଆରୁ ହେ, ଏତା କିଏ ଦେଖୁଛେ, ଯ ଭୁତିଆର ଗୁଟେ ଡାକି ଦିଅ। ଆରେ ଭୁତିଆର ଲଗେଇ ଦେଲେ ବି ହେସି ସେ ଜିନିଷ୍, କିନ୍ତୁ ନିଜର ବହ, ନିଜର ଝି ସେ ଜିନିଷଟା କଲେ ସେନୁ କେନ୍ ପ୍ରକାର ଶାନ୍ତି ମିଲସି, ସେଟା ଆପଣମାନେ ଟିକେ ଅନୁଭବ କରୁନ୍ ତ। ଆଏବା ସମୟକେ ଆପଣମାନେ ବି ସେନ୍ତା ବୁଢ଼ୀ ବୁଢ଼ା ହେବେ, ଆପଣମାନଙ୍କର ବହ ବି ଆଏବା, ଆଉ ଆପଣମାନଙ୍କର ବହ ବି, ଆପଣମାନେ ବି ତ ବୁଢ଼ୀ ବୁଢ଼ା ହେବେ ନା। ଏଟା ତ ପ୍ରକୃତିର୍ ନିୟମ ଏ। ଆଏଜ୍ ଜୁଆନ୍ ଅଛୁଁ ବେଲେ କାଏଲ୍ ବୁଢ଼ା ହେମା, ଆଏଜ୍ ଛୁଆ ଅଛୁଁ ବେଲେ କାଏଲ୍ ଜୁଆନ୍ ହେମା, ଏଟା ପ୍ରକୃତିର ନିୟମ ଏ। ଆପଣମାନେ ବି ଇହାଦେ ଜୁଆନ୍ ଅଛନ୍, ଫତକି ଫତକି ନାଚୁଛନ୍, କୀର୍ତ୍ତନ କରୁଛନ୍, ଆଏବା କାଏଲ୍କେ ଆପଣମାନେ ବି ବୁଢ଼ା ବୁଢ଼ୀ ହେବେ, ଆପଣମାନେ ବି ବହ ଖଟାବେ, ଆପଣମାନେ ବି। ଆଉ ଆପଣମାନେ ଯଦି ସେନ୍ତେ ବଞ୍ଚିତ ରହେବେ, ବହର୍ ପାଏନ୍ ଢୁକେ ମାଗୁବାର୍ ଲାଗି ବହ ନି ଥିବା ଘରେ କୀର୍ତ୍ତନ ନାଚି ଯାଇଥିବା, କାଣା ଗୁଟେ ଖାଏମି ବୋଲି ମନ୍ ତରସୁଥିବା, ହେଲେ ବନାବାର୍ ଲାଗି ବହ ଘରେ ନି ଥିବା, ସେ ବୁଲି ବୁଲି କୀର୍ତ୍ତନ ନାଚୁଥିବା। ତ ସେଠାନୁ ଶାନ୍ତିଟା, ପରିବାରରେ ଶାନ୍ତି ବଲବାର୍ ଜିନିଷଟା ରହିପାରୁଛେ କାଏଁ? ତ ସେ ଆଜ୍ଞାଟା ମତେ ଇ କଥାଟା କହିଥିଲେ, ଆଉ ଇ କଥାଟା ମତେ ବି ଠିକ୍ ଲାଗିଥିଲା। କେତେ ଦୂର ଠିକ୍ ଲାଗିଥିଲା, ସେଟା ତ ମୋର୍ କଥା ନୁ ଆପଣମାନେ ବୁଝିପାରିଥିବେ। ମହିଳା କୀର୍ତ୍ତନ ବନ୍ଦ କରିଦେବାର କଥା ବଲିକରି ଲାଗଲା ମତେ ସେ କଥା ଶୁନନି ପରେ। ନାଇଁ, ଆମେ ତାହାକୁ ବିରୋଧ ନି କରବା, କିନ୍ତୁ ଘରେ ଯଦି ଅଶାନ୍ତି ସୃଷ୍ଟି ହଉଛେ ବେଲେ ବନ୍ଦ କରିଦେବାର କଥା। ଆଉ ଘରର୍ ଲୋକ୍ ଯଦି ଖୁସିରେ ତୁଇ ଯା, ତୁଇ କୀର୍ତ୍ତନ କର କହୁଛନ୍, ତ ସେଟା ଅଲଗା କଥା ହେ। କିନ୍ତୁ ଘରେ ଯଦି ଅଶାନ୍ତି ସୃଷ୍ଟି ହଉଛେ, ତାଙ୍କର ପତି ପତ୍ନୀର ଭିତରେ ଅଶାନ୍ତି ଯଦି ସୃଷ୍ଟି ହଉଛେ ବେଲେ ବନ୍ଦ କରିଦେବାର କଥା ବାଗିର୍ ମତେ ଲାଗଲା। ତ ଅଶାନ୍ତି ସୃଷ୍ଟି ହଉଛେ କି ଶାନ୍ତି ସୃଷ୍ଟି ହଉଛେ ଯେ, ସେଟା ତ ମୁଇଁ ନି ଜାନି, କିନ୍ତୁ ଟିକେ ଭାବବାର୍‌କେ ମୁଇଁ ଚେଷ୍ଟା କଲି। ସେ ଆଜ୍ଞା ଯେତେବେଲେ କହିଲେ, ଏନ୍ତା ହଉଥିବା କେଁ ବାଗିର୍ ଲାଗଲା ମତେ। ସେ ଆଜ୍ଞାଙ୍କର ଘରେ ବି କୀର୍ତ୍ତନ କୁର୍ତ୍ତନ ନାଚୁଥିବେ କି ନି ନାଚୁଥିବେ, କାଣା ଯେ କିଏ ଜାନେ। ନିଜେ ଅଙ୍ଗେ ନିଭାଲେ କଥାଟା ଅଲଗା ଜନା ପଡ଼୍ସି, ଅଙ୍ଗେ ଆମେ ନି ନିଭାବାର୍ ତ କଥାଟା ଅଲଗା ଜନା ପଡ଼୍ସି। ତ ସେଥିର୍ ଲାଗି ଆପଣମାନେ ଟିକେ ଧ୍ୟାନ ଦଉନ୍ ଇ ବାବଦ୍ ଥି। ଆପଣମାନଙ୍କର ମହିଳା କୀର୍ତ୍ତନ ଯେନ୍ ହଉଛେ, ଯେନ୍ ମହିଳାମାନେ କୀର୍ତ୍ତନରେ ଯାଉଛନ୍, ସେ ମହିଳାମାନେ କୀର୍ତ୍ତନ ନାଚି ଯିବାର ଦ୍ୱାରା ତାଙ୍କର ଘରେ ଅଶାନ୍ତି ସୃଷ୍ଟି ହଉଛେ କେଁ? ହଉଥିବାର ସମ୍ଭାବନା ବେଶୀ ଅଛେ। ଦେଖୁନ୍, ହଉଥିବାର ସମ୍ଭାବନା ବେଶୀ ଅଛେ। ମତେ ଲାଗଲା, ସେ ଆଜ୍ଞାଙ୍କର ସାଙ୍ଗେ କଥା ହେଇ ସାରଲା ପରେ ମତେ ଲାଗଲା ଯେ ତାଙ୍କର ଘରେ ପଇସା ସେ କମଉଛନ୍, ଠିକ୍ କଥା ହେ, ଲେକିନ୍ ଯେନ୍ ଶାନ୍ତିରେ ସେମାନେ ପରିବାର ରହେବାର୍ କଥା, ସେହି ଶାନ୍ତିରେ ସେମାନେ ରହି ନି ପାରବାର୍, ଅଶାନ୍ତି ସୃଷ୍ଟି ହଉଛି ବୋଲିକିରି ମତେ ଲାଗଲା। ତ ବାକି ରହେଲା ଆପଣମାନଙ୍କର ଇଚ୍ଛା, ବାକି ରହେଲା ଆପଣମାନଙ୍କର ବୁଦ୍ଧି ଜ୍ଞାନ, ଯାହାର ଯେତ୍କି ବୁଦ୍ଧି ସେ ସେତ୍କି କରବା। ତ ଆଏଜ୍ ଏତ୍କି ଥି ବିଦାୟ ଦଉନ୍, ରହେଲି, ଜୁହାର।